ହାଏ ଫ୍ରେଣ୍ଡସ୍, ନମସ୍କାର। ମୋର୍ ବ୍ଲଗ୍ ଶିଫା ସୁନ୍ଦରଗଡ଼ିକେ ଆପଣମାନକେ ବହୁତ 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 ସାରା ସ୍ୱାଗତ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲସେ ଥିବେ। ଆପଣଙ୍କର ଫ୍ୟାମିଲି ଆଉ ଆପଣ ସବୁବେଳେ ଭଲ୍ ଥାଉନ୍ କହିକିନା ମୁଇଁ ସବୁବେଳେ ଭଗବାନ ଠାନେ ପ୍ରେୟାର କରୁଥିବି। ଦେଖୁନ୍, ଇଟା ମୁଇଁ ପଲେଇ ଆଇଛେଁ ଆମର୍ ସିଢ଼ି ରୁମ୍କେ। ଆମର୍ ତଲର୍ ନଜାରାଟା ଏନ୍ତା ହିଁ ଦିଶସି ଝରକାନୁ, ବହୁତ ଭଲ୍ ଲାଗ୍ସି। ସବୁଆଡ଼େ ଗ୍ରୀନ୍ ଗ୍ରୀନ୍ ଅଛେ। ମାନେ କାଏଲ୍ ରାତି ବହୁତ ବର୍ଷା ହେଇଯାଇଥିଲା, ବୋଇଲେ ସେମାନେ ପ୍ଲାଷ୍ଟର କରିକିନା ଯାଇଥିଲେ, ବୋଇଲେ କେନ୍ତା ହେଇଛେ ହେଟା ଦେଖମା, ଆପଣକେ ଦେଖାବି। କେତେ ଅବସ୍ଥା ପଡ଼ିଛେ ତ ଦେଖୁଥିବେ। ଦେଖୁନ୍ କେନ୍ତା ହେଇଯାଇଛେ, ପୁରା ବାଏଲ୍ ବାହାରି ଯାଇଛେ, ଦେଖବେ ଏଖେନ୍ ଦେଖାବି। ଇ ଦୁଇଟା କିଛି ନି ହେଇ, ଇଟା ଆଗେନୁ କରାହେଇଥିଲା। ଇଟା ବ୍ୟାକ୍ ସାଇଡ୍ ରେ କିଛି ନି ହେଇ, କିନ୍ତୁ ଆଗ୍ ସାଇଡ୍ ରେ ବହୁତ ଖରାପ ହେଇଯାଇଛେ। ଏଟା ଦେଖି ନି ପାରଲି, ତଲକେ ଯାଇ ନି ପାରଲି, କାଏଁଯେ କି ବହୁତ ବଜାର ବସିଛେ, ବହୁତ ଭିଡ଼ ଅଛେ। ଭିଡ଼ କହିଲେ ଆମର ଲାଗି ଇଟା ଭିଡ଼ ଏ, ବେଶୀ ଇନେ ଭିଡ଼ ନି ହୁଅନ୍। ବହୁତ ଲୋକ୍ ଆସିଛନ୍। ଦେଖୁନ୍, ଦେଖୁନ୍, ହେଠାନେ କେନ୍ତା କପଡ଼ା ମଢ଼େଇଛନ୍, ଚପଲ, ଜୁତା ସବୁଟା ମଢ଼ା ହେଇଛେ। ସବଜି ବି ଭଲ୍ ଭଲ୍ଟା ଆସିଥିଲା ଆଜକା। ଇଟା ବଜାର ଏ, ଦେଖୁନ୍, ଉପରେ କେନ୍ତା ଲଗା ହେଇଛେ ଆଜବେଷ୍ଟସ୍। ଆମର୍ ଉପରୁ ପୁରା ମସ୍ତ ଦିଶସି ଇଟା ଜାଗାଟା। ଦେଖୁନ୍ କେତେ ଗାଡ଼ି ମଟର ଯାଉଛେ। ଆଉ କେନ୍ତା କେନ୍ତା ହେଇଛେ ଟିକେ ଦେଖମା, ଆଗକେ ଯିମା। କେଭେ ସରବା ଯେ, ମୁଡ୍ କାମ୍ ନି କରବାର୍ ଆଉ। ଯେତ୍କି କଲେ ଆଉ ବିଗଡ଼ି ଯାଉଛେ କାମ୍। ଦେଖୁନ୍ କେନ୍ତା ବାଏଲ୍ ବାହାରି ଯାଇଛେ, ଦେଖୁଥିବେ। ବର୍ଷା ଥି ସବୁ ହେଇଗଲା। କେତେ ଠାନ୍ ଦୌଡ଼ି ଦୌଡ଼ି ହେଲେ ସେଟାକେ ମାନେ ଢାପବ, ଢାପି ନି ହେଲା। ଦେଖୁନ୍ କେନ୍ତା ହେଇଛେ, ପୁରା ବାଏଲ୍ ବାହାରି ଯାଇଛେ। ସେଠାରେ କେନ୍ତା ଢୁଡା ହେଇଯାଇଛେ ଦେଖୁନ୍। ଉପରୁ ବହୁତ ଜୋରଦାର ପାଏନ୍ ପଡ଼ିଛେ। ସିମେଣ୍ଟର ଅଂଶ ହେଇଥିନି ନ। ଇଆଡ଼େ ଦେଖୁନ୍, ଘରର କେନ୍ତା ଦୃଶ୍ୟ, କେନ୍ତା ପତାକା ଉଡୁଛେ ଦେଖୁଛନ୍। ମୋର୍ ଘର୍ ପାଖର୍ ଲୋକମାନେ ହେନ୍ତା ଲଗେଇଛନ୍, ବାଉଁଶ୍ ଥି ଲଗାସନ୍ ଯେନ୍। ଦେଖୁନ୍ କେତେ କେତେ ଗଛ୍ ପତର୍, ଖେତ୍ ଅଛେ ସବୁଦି। ଆଉ ଦେଖାବି, ବ୍ୟାକ୍ ସାଇଡ୍ ବି ଦେଖୁନ୍, ଆମ୍ ଗଛ୍ କେତେ ବଡ଼୍ ବଡ଼୍ଟା ଅଛେ, ସେଟା ବି ଖେତ୍ ଏ। ଦୂର୍ ଦୂର୍ ତକ୍ ଦେଖୁନ୍, ସବୁଆଡ଼େ ଗ୍ରୀନ୍ ହିଁ ଗ୍ରୀନ୍ ଏ। ଯାହାକି ଅକ୍ସିଜେନର କମି ହେବା, ଇନକେ ପଲେଇ ଆସଲେ ପୁରା ଅକ୍ସିଜେନ ଲେଭେଲ ବି ବଢ଼ିଯିବା। ଏଖେନ୍ ବି ଭାଗୁଛେଁ ଏଟା ତଲକେ, ମୋର୍ ବହୁତ ସାରା କାମ୍ ଅଛେ। ମୁଇଁ ସକାଲୁ ନି ଦେଖିଥିଲି, ଖରାପ ହେଇଛେ କି ଭଲ୍ ହେଇଛେ ସେ ଜିନିଷଟା, ବୋଇଲେ ଦେଖବାର୍ ଲାଗି ଇଏ ଲାଗୁଥିଲା, ବୋଇଲେ ଗଲି ହେଟା ଦେଖବାର୍ ଲାଗି। ଦେଖଲି ବେଲେ ଭଲ୍ ନି ଲାଗଲା, ମନଟା ବହୁତ ଖରାପ ଲାଗଲା। ମାନେ ହେଇ ହେଇ ଖାଲି କୁଚରି ହଉଛୁଁ, କେଭେ ନି ସରବାର୍ ସେ କାମଟା। କାଏଲକା କମ୍ପ୍ଲିଟ୍ ହେଇଗଲା କା, ତଲର୍ କାମ୍ କରାହେବା କହେଲା ବେଲକେ ଦେଖୁନ୍ ଆଜ୍ ଇଟା ହେଇଯାଇଛେ। ମିସ୍ତ୍ରୀ ମାନେ ଆଇଲେ ଫେର୍ 3-4 ଘଣ୍ଟା ସେନେ ଲଗାବେ, ଆଉ କାମଟା କେଭେ ସରବା ଯେ କେଜାନେ। ବହୁତ ଟେନସନ୍ ଲାଗୁଛେ। ଘର୍ ବନାବାଟା ଗୁଟେ ବହୁତ ବୋଝ ଲେଖେ ଲାଗଲାନ ପୁରା। ଦେଖୁନ୍ ସବୁଆଡ଼େ କେନ୍ତା ଛିଟକା ଛୁଟକି, ଝରକା ବି ବର୍ବାଦ ହେଇଯାଇଛେ ପୁରା। ସବୁ ସଫା ସୁତର ନି କରବାର୍ ତକ୍ ଶାନ୍ତି ନି ଲାଗେ। ମାନେ ଆମର୍ ଘର୍ ବି ସଫା ନି ରହେବାର୍, ଇଦିର୍ କଚରା ଗୁରା ହେଦି ଯାଉଛେ। ମାଡ଼ି ମାଡ଼ିକିନା ଆସୁଛୁଁ। ଦେଖୁନ୍, ଛତି ମିଲିଗଲା ଏଜ୍, ବହୁତ ବଢ଼ିଆ ଲାଗ୍ସି। ଇଟା ଆମେ ବିହିଡ଼େନ୍ କହେସୁଁ, ଆପଣଙ୍କର୍ ଦି କାଣା କହେସନ୍ ଯେ କେଜାନେ। ଉପରେ ଗୁହେର୍ କାଦୋ ଲାଗିଥିସି ଇଟା। ପହଲେ ଇଟା ବତରାଲି, ବତରାଲି ବେଲେ ହେଟା ଟିକେ ମାନେ ନରମ୍ ହେଲା, ଟାଇଟ୍ ହେଇଥିଲାଟା ବେଲେ ହେଟାକେ ଭଲସେ ଧୁଉଛେଁ ଏଖେନ୍। ରଗଡ଼ି ରଗଡ଼ିକେ ଧୁଇ ଲାଗ୍ସି। ମତେ ଛତି ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ସି। ଇ ସିଜନ୍ ଥି ଆମେ ଇ ଛତି ହିଁ ବହୁତ ବେଶୀ ପାଏସୁଁ। ଟାଉନ୍ ଥି ତ ବଟନ୍ ମସରୁମ୍ ମିଲସି, ହେତାନୁ ବି ଇଟା ବେଶୀ ଟେଷ୍ଟ ଲାଗ୍ସି। କିନ୍ତୁ ଯେତେବେଲେ ନି ମିଲେ, ଆମକେ ହେଟା ବି ଖାଏସୁଁ ହେଟା ବି। କିନ୍ତୁ ଇତାନୁ ସେଟା ତଲେ ପୁରା। ଇଟା ଯଦି ବଢ଼ିଆ ସେ ପୁରା ମାନେ ପୁରା କଡ଼କଡ଼ିଆ ଭଜା କରବେ, ବହୁତ ଭଲ୍ ଲାଗ୍ସି। ଆଉ ଜଣେ କାଁ କରବ, ଏଇଟା ଟିକେ ସଫା। ଇଟା ମୋର୍ ଲେବର୍ ସାଙ୍ଗେ କଥା ହଉଛେଁ। ଏତ୍କି ଜାଗାକେ ନା। ମୁଁ ଆମର୍ ଲେବରଟାକେ ଟିକେ କହୁଥିଲି ଏଇଟା, ଇଦି ସିଦି ମାନେ ମଇଲା ପଡ଼ିଛେ କହିକିନା। ମାନେ ସିମେଣ୍ଟର କାମ୍ ତ ଟୋଟାଲି ନି ସରବାର୍। ଇଦି ସିଦି ପଡ଼ିଛେ, କଚରା ଫଚରା ଟିକେ ଉଠେଇଦେବ, ମାନେ କମ୍ ସେ କମ୍ ଦୁଆର ସାଇଡ଼ଟା ହେଲେ କହିକିନା ହେଟା କହେଲି। ଦେଖୁନ୍, ଛତି କେତେ ଧୁଇ ଧୁଇକିନା ରଖଲିନ। ପୁରା ଫ୍ରେଶ୍ ଅଛେ, ପୋକ୍ ଗୁଟେ ବି ନି ଲାଗି, ଦେଖି ପକଉନ୍। ପୋକ୍ ଲାଗିଥିବା ଛତି ଆମେ ଘିନୁ ହିଁ ନି, ଯେତେ ଖାଇକେ ମନ୍ ଲାଗଲେ ବି। ପୋକ୍‌ର ସଫା କରି ନି ହୁଏ, ଏତେ ଛୋଟ୍ ଛୋଟ୍ ବହୁତ ପୋକ୍ ଥିସନ୍, ଆଉ ଦେଖେ ଝାରଲେ ବି ନି ଯାଏ। କଢ଼ ଟାଇପ୍‌ର ରଖବେ ହେଲେ ହେସି। ଇଟା ପୁରା ଫ୍ରେଶ୍ ଥିଲା। କେତେ ଟୁକି ହେଇଗଲେ। ମାଏଟ୍ ବହୁତ ପରିମାଣ ଥି କିନ୍ତୁ ଉପରେ ଲାଗିଥିଲା, ପୁରା ଆଁଟ୍ ହେଇଯାଇଥିଲା। ହେଟାକେ ବତରେଇ ଦେଲି ବେଲେ ସବୁ ପଲେଇଗଲା। ଫେର୍ ରଗଡ଼ିକିନା ଧୁଇଲି। ଇଟା ଧୁଆ ହେଲା, ଫେର୍ ଇଟା ହଲ୍ଦି ପାଏନ୍ ଥି ଧୁଇବି। ରନ୍ଧାଟା ସାୟଦ୍ ଦେଖେଇ ନି ପାରଲି। ଘର୍ କାମ୍ ଲାଗି ବ୍ୟସ୍ତ, ହେଥିର୍ ଲାଗି ସବୁଟା କ୍ୟାପଚର୍ କରି ନି ହେବାର୍। କିନ୍ତୁ ମୋର୍ ଯେତେବେଲେ ମାଇଣ୍ଡ ପୁରା ସେଟ୍ ହେଇଯିବା, ଆପଣକେ ବହୁତ ବଢ଼ିଆ ବଢ଼ିଆ ଭିଡ଼ିଓ ଦେବି, ଦେଖବେ। ଆଉ ଭିଡ଼ିଓକେ ଏଣ୍ଡ ତକ୍ ଦେଖବାର୍ ଲାଗି ସବୁବେଳେ ଚେଷ୍ଟା କରବେ, ସ୍କିପ୍ କରବେ ନି। ଆଉ ଲାଇକ୍, କମେଣ୍ଟ କରବାର୍ ଲାଗି ନି ଭୁଲବେ, ଆଉ ସବସ୍କ୍ରାଇବ୍ ତ ନିଶ୍ଚୟ କରବେ। ଇଟା ରିକ୍ୱେଷ୍ଟ ହେ ମୋର୍ ତରଫରୁ ଆପଣକେ। ଦେଖୁନ୍, କେତେ କଷ୍ଟେ ଧୁଉଛେଁ ଯେ ମୁଇଁ। ଟୁକଡ଼ା ବି କରିଦେସି ଧୁଇ ଧୁଇକିନା, ପୁରା ରଗଡ଼ିକିନା। ଦେଖୁନ୍, ପାଏନ୍‌ର ଆବାଜ୍ ଶୁନୁଥିବେ, ପାଏନ୍‌ର ଆବାଜ୍ କେତେ ଭଲ୍ ଲାଗ୍ସି ଶୁନବାର୍ ଲାଗି। ଇଟା ବାହାରକେ ଆସିଛେଁ। ଲାଇଟ୍‌ର ବି ବହୁତ ପ୍ରୋବ୍ଲେମ୍ ଥିସି, କହିଛେଁ ଆପଣକେ। ଆମର୍ ଘରଟା ହେନ୍ତା ହି, ଝରକା ବି ନିନ ଗୁଟେ ବି, ହେଲେ ତଲଟା ପୁରା ଗୁମ୍ଫା ଏ, ବେଲେ ଲାଇଟ୍ ନି ଆସେ ହେନକେ। ଦିନ ଗୁଟା ବି ଲାଇଟ୍ ବହୁତ ଜଲସି ଆମନେ, ଲାଇଟ୍ ଜଲେଇଥିସୁଁ, ନାହେଲେ କାମ୍ ନି ବନେ। ଆଉ କାଏଁ କହେବି, ହେତ୍କିରେ ରହେଲି, ନେକ୍ସଟ ଭିଡ଼ିଓରେ ଫେର୍ ଭେଟ୍ ହେମା। ବାଏ।